ତ ହେଲୋ ଦୋସ୍ତ, ଇଟା ମୁଇଁ ପଲେଇ ଆସିଛେ ଖରିଆ ରୋଡ, କାଏଁ କି ବେଲେ ଆମର୍ ନୂଆ ଘର୍ କାଜେ ନେବାର ଅଛେ ଆଜି ପ୍ଲାଇଉଡ୍। ତ ହେଲୋ ଦୋସ୍ତ, good morning, welcome back to my new another vlog. ତ ଇଟା ମୁଇଁ ଆସି ଯାଇଛେ ଖରିଆ ରୋଡର ଗୋଟେ ରାଇସ୍ ମିଲ୍ କେ। ଦେଖ, ସବୁ ରାଇସ୍ ମିଲ୍ ରୁ ଇ ରାଇସ୍ ମିଲ୍ ଟା ମତେ ୟୁନିକ୍ ଲାଗୁଛେ, କାଏଁ କି ବେଲେ ଇନର ଏନଭାୟରନମେଣ୍ଟ ଟା ବହୁତ ବଢ଼ିଆ ଅଛେ। ଆଉ ଇହାଦେ ଦେଖ, ପ୍ୟାକେଟ କେ ଏନ୍ତା ପ୍ରିଣ୍ଟିଂ କରାଯାଏସି, ମ୍ୟାନୁଆଲି କରାହେସି, ଦେଖ ଏନ୍ତା। ଆଉ ପ୍ରିଣ୍ଟିଂ କରବାଟା ବହୁତ ଇଜି ୱେରେ ହେଇଯାଉଛେ, ବଟ୍ ବହୁତ ଟିକେ ଟାଇମ୍ ଟେକିଂ ଲାଗୁଥିବା। ଆଉ ଇ ରାଇସ୍ ମିଲ୍ ଟା ୟୁନିକ୍ କହବାର୍ ମାନେ ଏଇଟା କି ଇ ରାଇସ୍ ମିଲ୍ ଭିତରେ ପାର୍କ ଟାଇପ୍ ର ବନା ହେଇଛେ। ଦେଖ, ଇନ ବହୁତ ସାରା ବଗିଚା ଅଛେ ଆମର। ଆଉ ହେନ୍ତା ବି ଗୋଟେ ଇଣ୍ଡଷ୍ଟ୍ରି ବାୟୁମଣ୍ଡଳ କେ ପ୍ରଦୂଷିତ କରସି ବୋଲି ଇମାନେ ଦେଖ ତାଙ୍କର ଇ ପାଖେ ବଗିଚା ବନେଇ ଦେଇଛନ୍, ତାକି ଭଲ୍ ପାଣି ପବନ ଟିକେ ମିଲବା ବୋଲିକିନା। ଦେନ୍ ପଲେଇ ଆସୁନ ଆମେ ଗୋଟେ ଫର୍ଣ୍ଣିଚର ଦୁକାନ କେ, ଆଉ ସେ ପାଖରୁ ଆମକେ ନେବାର ଥିଲା ପ୍ଲାଇଉଡ୍। ଆମେ ସେଦିନ ଆସିକିନା କିଛି କିଛି ପ୍ଲାଇଉଡ୍ ଦେଖିଥିଲୁ। ଆଉ ଇହାଦେ ଦେଖ, ଆମର ଗାଡ଼ିରେ ଲୋଡ୍ ହଉଛେ ପ୍ଲାଇଉଡ୍, ଇ ସବୁ ଆମେ ନେଇକିନା ଯିମା ଘର୍। ଲୋଡିଂ କରି ସାରିଲା ପରେ ଆମେ କିଛି ପେମେଣ୍ଟ ପତର କନୁ, ଆଉ ତାପରେ ଆମେ ବାହାରି ଗନୁ ଘର୍। ଦେନ୍ ଆସୁ ଆସୁ ବହୁତ ଲେଟ୍ ହେଇଯାଇଥିଲା, ତ ଆମକେ ବହୁତ ଜ୍ୟାଦା ଭୋକ୍ ଲାଗୁଥିଲା।